ହେଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ଜୟ ଜଙ୍ଘା। ତ ଦେଖ, ଏଇଟା ମୁଇଁ ଭାଜି ଶାଗ୍ କାଟୁଛେଁ। ତ ମୁଇଁ କେନ୍ତା ଭାଜି ଶାଗ୍ ରାନ୍ଧସି ଯେ, ଚଲ ଆପଣମାନକେ ଦେଖାବି। ତ ଦେଖ, ଚୁହ୍ଲାତି ବସେଇଦେଲି କଢ଼େଇ, ତେନୁ ଭାଜି ଶାଗ୍କେ ଦୁଇ ତିନି ଥର ଭଲସେ ଧୁଇଦେଲି, ସେନୁ ପିଆଜକେ କାଟିଦେଲି। ତ ଦେଖ, କଢ଼େଇ ଗରମ ହେଲା ବାଦ ମୁଇଁ ଦେଇଦେବି ତେଲ୍। ତ ଦେଇଦେଲି ତେଲ୍, ତେଲ୍ ବି ଗରମ ହେଲା ବାଦ ଦେଇଦେଲି ସେର୍ସୋ ଫୁଟନା। ତ ସେର୍ସୋ ଫୁଟନା ଦେଇ ସାରଲା ବାଦ ଫେର୍ ମୁଇଁ ଦେଇଦେଲି ମର୍ଚି, ଲେସୁନ୍। ମର୍ଚି ଲେସୁନ୍ ଫେର୍ ଭଲସେ ହେବା, ସେନୁ ମୁଇଁ ଦେଇଦେବି ପିଆଜ। ଦେଖ, ଦେଇଦେଲି ପିଆଜ, ପିଆଜକେ ଭଲସେ ଘାଣ୍ଟି ଦେବି କହ, ପୁରା ଲାଲ୍ ହେବା ଯାକ ଟିକେ। ଆଉ ଦେଖ, ଫାଇନାଲି ଲାଲ୍ ବି ହେଇଗଲା, କେତେ ସୁନ୍ଦର ଦିଶୁଛେ ନା। ତ ହେଥି ମୁଇଁ ଦେଇଦେବି ଭାଜି ଶାଗ୍କେ। ଇଥି ନା ବଡ଼ି ବି ଏଡ୍ କରିପାରବ, ବାକି ନା ଆମନେ ବଡ଼ି ନି ଥାଇ ବେଲେ ମୁଇଁ ଏଡ୍ ନି କରି। ତ ଦେଖ, ଆଉ ଦେଇଦେଲି ସ୍ୱାଦ ଅନୁସାରେ ନୁନ୍। ତ ଟିକେ ଢାପି ଦେମା, ଢାପି ସାରଲା ବାଦ ଫେର୍ ଦେଖମା। ତ ଦେଖ, ଏଇଟା ଅଲମୋଷ୍ଟ ଅଧା ହେଇଯାଇଥିଲା ନ, ଆଉ କେତେ ଦିଶୁଥିଲା, କେତେ ଟିକେ ହେଇଥିଲା ଦେଖ, ଆଉ ବହୁତ ଟେଷ୍ଟି ବି ଲାଗୁଥିଲା ଖାଇବାର୍କେ। ତ ଦେଖ, ମୋର୍ ରେସିପି ମୁଇଁ ତ ଏନ୍ତା ରାନ୍ଧସି, ତମେ ମାନେ କେନ୍ତା ରାନ୍ଧସ ଯେ କମେଣ୍ଟ କରବ। ଫେର୍ ଭେଟମା ଆଉ ଗୁଟେ ଭିଡିଓରେ। ବାଏ ବାଏ ସାଙ୍ଗମାନେ।